Hello guys, welcome to my new vlog. ମୁଇଁ ତୁମର ଦେଶୀ ଭାଇ ନାନା। ଆର୍ ସବୁ ଲୋକ୍ କେନ୍ତା ଅଛସ୍? ଭଲରେ ତ ରହିଛା। ଆର୍ ଆଜିକାଲି କାମରେ ଟିକେ ବ୍ୟସ୍ତ ରହିଛା ଏକା। ଆର୍ ମୁଇଁ ଏଦେ ଆଇଲି ଅଛି ଭାଜି ବୁନବାକେ। ଏକା, ଏବା ତ ଟମାଟୋ ମାନେ ଏକ୍ସଚେଞ୍ଜ କରିଦେଲି, ପଛବାଟଟା ଆଗୁଆଟେ ନେଇଗଲି। ଏକା, ଦେଖାବି ବୋଲି ଭାବଲି ଯେ ଲେଟ୍ ହେଇଗଲା, ସେଥିପାଇଁ ଟିକେ ଶୀଘ୍ର କାମ ଟିକେ କରବାର ହେଲା ତ। ଓକେ, ଏବେ କରବାଟା ଦେଖା। ଦେଖ ଗାଇସ୍, ଏଟା କୋସଲା ଭାଜି, ଏବେ ବିଛିବି ଏଇଠି। ହ୍ୟାଲୋ ଗାଇସ୍, ଏବେ ଭାଜି ବୁନି ସାରଲି। ଆଜି ବି ବହୁତ ଥାକି ଗଲି ଗାଇସ୍, ମାଟି ବି ଝାଡ଼ା ଲାଗି ନାଇଁ ତା ଦେଖ। ଥାକି ଗଲି। ଏବେ ଯିବା ବୋଇଲେ ମାଟି ଝାଡ଼ା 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 ଯିବି। ଘରେ ବି ଏବେ ଯିବା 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 ଥାକି ଯିବି ଅଧିକାରେ। ହାତ ଗୋଡ଼ ତ ଏବେ ଟାଇଟ୍ ଯେମିତି ଲାଗଲାନି, ଏମିତି ଯାକ ଢୁଲି ଦେସ ପାର ଲାଗଲାନି, ଏ ସାନ୍ଟା କୁଡ଼ିଆ ବିରକ୍ତ ଲାଗିଗଲାନି। ଯଦି ଏ ଭିଡ଼ିଓ ଭଲ ଲାଗଲା ବୋଇଲେ ଲାଇକ୍ କରା, କମେଣ୍ଟ କରା, ସେୟାର କରା, ସବସ୍କ୍ରାଇବ୍ ବି କରା ଗାଇସ୍। ଓକେ, ଦେଖା ହବା ନେକ୍ସଟ ଭ୍ଲଗ୍ ଲାଗେ।